ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଯେନ୍ଟାକି ପାଣିପାଗ ବିଷୟରେ ଯେନ୍ଟାକି ଆପଣମାନକେ ଯେନ୍ଟାକି କହେବାକେ ଯାଉଛେଁ ଯେ କେନ୍ କେନ୍ ଡିଷ୍ଟ୍ରିକ୍ଟରେ ବର୍ଷା ହେବା ଓ କେନ୍ ଜାଗାରେ ବର୍ଷା ନାଇଁ ହୁଏ, ସବୁ କିଛି ଯେନ୍ଟାକି ଆପଣମାନକେ ଇ ଯେନ୍ ମ୍ୟାପ୍ ମାଧ୍ୟମରେ ମୁଇଁ ଯେନ୍ଟାକି ଆପଣମାନକେ ଡାଇରେକ୍ଟ ଦେଖାମି ଓ ଡାଇରେକ୍ଟ ଲାଇଭ୍ ଭିଡ଼ିଓ ମାଧ୍ୟମରେ ଜାଣିପାରବେ ଯେ କେନ୍ ଜାଗାରେ ବର୍ଷା ହେବା, କାଣା ନାଇଁ, ସବୁ କିଛି ଜାଣିପାରବେ। ଯେନ୍ଟାକି ଦେଖିପାରୁଥିବେ ଆପଣମାନେ, ଯେନ୍ ମାନଚିତ୍ର ମୁଇଁ ଆପଣମାନକେ ଦେଖଉଛେଁ, ଦେଖୁନ୍, ଇଟା ଯେନ୍ଟାକି ଇଣ୍ଡିଆ ଲେଖିଛେ ଓ ଇଟା ହଉଛେ ଯେନ୍ଟାକି ଆମର୍ ଇଣ୍ଡିଆ, ଆମର୍ ଭାରତର ମାନଚିତ୍ର ଯେନ୍ଟାକି ଆପଣମାନକେ ଦେଖଉଛେଁ। ଓ ମୁଇଁ ଏବେ ବର୍ତ୍ତମାନ ଆପଣମାନକେ ଯେନ୍ଟା ଦେଖାମି ଆମର୍ ଓଡ଼ିଶା, ଯେନ୍ଟାକି ମାନଚିତ୍ର ଭିତରେ ଆପଣମାନେ ଯେନ୍ଟାକି ଦେଖିପାରବେ, ମୁଇଁ ଆପଣମାନକେ ଯେନ୍ଟା ଜୁମ୍ କରିକି ଦେଖଉଛେଁ, ଦେଖିପାରୁଥିବେ ଏଠାନେ ଯେନ୍ଟାକି ଇଣ୍ଡିଆ ଆସୁଛେ, ଇଣ୍ଡିଆ, ରାୟପୁର, କୋଲକାତା, ଦେଖୁନ୍, ପଲେଇ ଆସନ୍ ଯେନ୍ଟାକି ଭୁବନେଶ୍ୱର, ପଦମପୁର, ବିଶାଖାପାଟଣା, ହାଇଦ୍ରାବାଦ, ଯେନ୍ଟା ଦେଖିପାରୁଥିବେ। ଓ ଇ ଜାଗାରେ ଯେନ୍ଟାକି ଆମର ଓଡ଼ିଶା ଅଛେ, ଯେନ୍ଟାକି ଦେଖିପାରୁଥିବେ ସମ୍ବଲପୁର। ଦେଖୁନ୍, ଆପଣମାନେ ଭିଡ଼ିଓ ମାଧ୍ୟମରେ, ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଦେଖିପାରୁଥିବେ, ଦେଖୁନ୍, ପାନି ବର୍ଷା ହଉଛେ, ଦେଖୁନ୍, ଦେଖୁନ୍, ବର୍ଷା ହଉଛେ। ଓ ଆପଣମାନେ ବର୍ଷା ବିନ୍ଦୁ ବିନ୍ଦୁ ଯେନ୍ଟାକି ପଡୁଛେ, ଯେନ୍ଟା ଦେଖିପାରୁଥିବେ। କେନ୍ ଜାଗାରେ ବର୍ଷା ନି ହେବାର୍? ଦେଖୁନ୍, ସମ୍ବଲପୁରରେ କମ୍ ବର୍ଷା ହଉଛେ ଓ ରାୟପୁରରେ ବର୍ଷା ହଉଛେ। ବିଲାସପୁରରେ ବର୍ତ୍ତମାନ ଯେନ୍ଟାକି ବିଲାସପୁର ଡିଷ୍ଟ୍ରିକ୍ଟରେ ଯେନ୍ଟାକି ବର୍ଷା ଟୋଟାଲ୍ ନି ହେବାର୍, ଆପଣମାନେ ଯେନ୍ଟାକି ଦେଖିପାରୁଥିବେ। ଦେଖୁନ୍, ବିହାରରେ ବି ଯେନ୍ଟା ବର୍ଷା ହଉଛେ, ଆମର୍ ଭାରତ ଭିତରେ ବି ଯେନ୍ଟାକି ବର୍ଷା ହଉଛେ। ଓ ନାଗପୁର ଦେଖୁଥିବେ, ଯେନ୍ଟାକି ଆପଣମାନକେ ଲାଇଭ୍ ମୁଇଁ ଦେଖୁଛେଁ, ଦେଖୁନ୍, ଯେନ୍ଟାକି ବର୍ଷା ହଉଛେ। ଓ ଯେନ୍ଟାକି ଆମେ ଭୁବନେଶ୍ୱର ପଲେଇ ଆସୁଁ, ଭୁବନେଶ୍ୱର ଡାଇରେକ୍ଟ ଓଡ଼ିଶା ପଲେଇ ଆମା, ଦେଖିପାରୁଥିବେ। ଦେଖୁନ୍, ବଲାଙ୍ଗୀର, ଦେଖୁନ୍, ବଲାଙ୍ଗୀରରେ ବି ବହୁତ ବର୍ଷା ହଉଛେ, ଯେନ୍ଟାକି ବଲାଙ୍ଗୀରରେ ଅଧା ଦୂର ବର୍ଷା ହଉଛେ ଓ ଅଧେ ନି ବର୍ଷା ହେବାର୍। ଯେନ୍ଟାକି ସମ୍ବଲପୁର ଦେଖିପାରୁଥିବେ, ସମ୍ବଲପୁରରେ ବି ଜୋରଜାର ବର୍ଷା। ତାପରେ ଢେଙ୍କାନାଳରେ ବି ଯେନ୍ଟାକି ଜୋରଜାର ବର୍ଷା, ଯେନ୍ଟାକି ଆପଣମାନେ ଯେନ୍ଟାକି ବର୍ଷା ପଡୁଛେ, ଯେନ୍ଟାକି ଆପଣମାନେ ବର୍ଷା ବିନ୍ଦୁକେ ଦେଖିକରି ଆପଣମାନେ ଯେନ୍ଟାକି ଜାଣିପାରୁଥିବେ। ଭଦ୍ରକରେ ବି ଯେନ୍ଟାକି ବର୍ଷା ହଉଛେ ଓ ବାଲେଶ୍ୱରରେ ବି ଯେନ୍ଟାକି ବର୍ଷା ଚାଲିଛେ। ଦେଖୁନ୍, ଭୁବନେଶ୍ୱରରେ ପୁରା ଜୋରଜାର ବର୍ଷା ଚାଲିଛେ। ଓ ବର୍ତ୍ତମାନ ଆମେ ଯେନ୍ଟାକି ଆମେ ଓଡ଼ିଶାକେ ଦେଖମା। ଦେଖୁନ୍, ଆପଣମାନକେ ମୁଇଁ ଡାଇରେକ୍ଟ ଲାଇଭ୍ ମାଧ୍ୟମରେ ଯେନ୍ଟା ଦେଖଉଛେଁ, ଦେଖୁନ୍, ଓଡ଼ିଶାରେ ଯେନ୍ଟାକି ବର୍ତ୍ତମାନ ବର୍ଷା ହଉଛେ। ମୁଇଁ ଓଡ଼ିଶାକେ ଆପଣମାନକେ ମୁଇଁ ଜୁମ୍ କରି କରି ଦେଖଉଛେଁ। ଦେଖିପାରୁଥିବେ, ଯେନ୍ଟାକି ଆମର ଓଡ଼ିଶାରେ, ଓଡ଼ିଶାକେ ଦେଖୁନ୍, ଦେଖୁନ୍, ଟୋଟାଲ୍ ବର୍ଷା ଦେଖୁନ୍ ଆପଣମାନେ, ବର୍ଷାର ବିନ୍ଦୁ ଆପଣମାନେ ଜାଣିପାରୁଥିବେ। ବର୍ଷାର ବିନ୍ଦୁ ଯେନ୍ଟାକି କେନ୍ ହିସାବେ ଯେନ୍ଟା ବର୍ଷା ହଉଛେ, ଓଡ଼ିଶା ଦେଖିପାରୁଥିବେ, ଯେନ୍ଟାକି ମାନଚିତ୍ର ଯେନ୍ଟାକି ମୁଇଁ ଆପଣମାନକେ ଦେଖଉଛେଁ। ଦେଖୁନ୍, ବର୍ତ୍ତମାନ ଆମର ପାଖେ ଯେନ୍ଟାକି ଟିଟଲାଗଡ଼, ଦେଖୁନ୍, ଟିଟଲାଗଡ଼ରେ ବର୍ତ୍ତମାନ ବର୍ଷା ନାଇଁ ହେବାର୍। ଦେଖୁନ୍, ଆପଣମାନେ ଡାଇରେକ୍ଟ ଲାଇଭ୍ ମାଧ୍ୟମରେ ଦେଖିପାରୁଥିବେ। ଖରିଆରରେ ଯେନ୍ଟାକି ବର୍ଷା ନାଇଁ ହେବାର୍, ଫୁଲବାଣୀରେ ଯେନ୍ଟାକି ବର୍ତ୍ତମାନ ବର୍ଷା ହଉଛେ। ଇଟା ଯେନ୍ଟାକି ଆପଣମାନକେ କହେବାକେ ଯେନ୍ଟାକି ଯାଉଛେଁ ଯେ ଇ 24 ଘଣ୍ଟା ଭିତରେ ବି ଯେନ୍ଟାକି କଣ୍ଟିନ୍ୟୁ ବର୍ଷା ରହେବା। ସେଥିର୍ଲାଗି ଆପଣମାନକେ ମାନଚିତ୍ର ମାଧ୍ୟମରେ ଯେନ୍ଟାକି ମୁଇଁ ଦେଖିକରି ଆପଣମାନକେ ଯେନ୍ଟା କହୁଛେଁ। ଓ ବର୍ତ୍ତମାନ ଆମେ ଦେଖୁଁ, ପୁରୀରେ ଯେନ୍ଟାକି ବର୍ଷା ନାଇଁ ହେବାର୍। ଛତ୍ରପୁରରେ ବି ଯେନ୍ଟାକି ବର୍ଷା ନାଇଁ ହେବାର୍। ଦେଖୁନ୍, ଇଟା କାଣା ରାୟଗଡ଼ା। ଦେଖୁନ୍, ରାୟଗଡ଼ାରେ ବର୍ଷା ହଉଛେ, ପଦମପୁରରେ ବର୍ଷା ହଉଛେ। ଆପଣମାନକେ ଯେନ୍ଟାକି ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଦେଖଉଛେଁ, ଆମର୍ ଚ୍ୟାନେଲ୍କେ କଣ୍ଟିନ୍ୟୁ ବନି ରହିବେ ଓ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଆପଣମାନକେ ପ୍ରତ୍ୟେକ ଦିନ ଯେନ୍ଟାକି ବର୍ଷାର ଭିଡ଼ିଓ ଆପଣମାନେ ଯେନ୍ଟାକି ଜାଣିପାରବେ, କେନ୍ ଦିନେ କେନ୍ ଜାଗାରେ ବର୍ଷା ହଉଛେ, ନି ହେବାର୍। ଟୋଟାଲ୍ ଆପଣମାନେ ଆମର୍ ଚ୍ୟାନେଲ୍ରେ ଯୋଡ଼ି ହଉନ୍ ଓ ଜାଣିପାରବେ। ଓ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଆପଣମାନେ ବି ଦେଖିପାରବେ। ଦେଖିପାରୁଥିବେ, ଯେନ୍ଟାକି ଆପଣମାନକେ ଲାଇଭ୍ ବର୍ଷା ବିନ୍ଦୁ ବି ଆପଣମାନେ ଦେଖିପାରୁଥିବେ, ମାନଚିତ୍ର ଯେନ୍ଟାକି ଜୁମ୍ କରିକି ଦେଖା ହେଇଛେ। ଓ ଆପଣମାନେ ବି ଜାଣିପାରୁଥିବେ ଯେ ପ୍ରକୃତରେ ବର୍ଷା ହଉଛେ କି ନାଇଁ ହେବାର୍। ମାନଚିତ୍ର ମାଧ୍ୟମରେ ଯେନ୍ଟାକି ମୁଇଁ ଆପଣମାନକେ ଦେଖାବାକେ ଚେଷ୍ଟା କରୁଛେଁ। ଓ ଯଦି ପହଲା କରି ଆସିଛନ୍ ଆମର୍ ଚ୍ୟାନେଲ୍କେ, ଜରୁର ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ନମସ୍କାର।